ହେନୁ କାଁ OTP ହେବା କେଁ ପୋଲିଓ ଦେବ ଯେ। ଏ ମୋବାଇଲ ଧରିକି ନାଇଁ ଯାଅନ୍, କେନ୍ କାଣା ଅସୁବିଧା ହେଲା ନା ଫୋନ କର। ପୋଲିଓ ହେବା ବେଲ୍? ହଁ। ଆପଣ ଏଲା ବେଲେ ଚାଲଥିଲେ ଏବେ। ଓ ଟିକେ ପୁରା ପାଖକେ ଖସର। ହେନ ବସିବନ୍ ମାନେ ତ ଜଣେ। ତ ଗାଇସ୍ ମାନେ, ଫାଇନାଲି ଦେଖ, ବାହାରି ଗଲେ ହୋ ଆମର ପାର୍ଟି, ଯେନ୍ଟା କି ଆଜକା ବାବୁକେ ସୁଜା ଦିଆ ହେବା। ତ ଯାଉଛନ୍ ବାବୁକେ ସୁଜା ଦେଇ ଆଜକା ଚୁଲଧର। ହଁ? ତ ତୁମ ମଝି ଲୋକ ନା ଧରଲେ ବି କିଛି ନା ହୁଏ। ଓଇ ଆଡ଼ର ଲୋକ ଖାଲି ଧରବା ନାଇଁ। ଦେଖି ତ ପାଏନ୍ ପୁନା ଅଛେ କେନ୍ତା ଦେଖିନିଆ। ଚାଲ, ଚାଲ, ଚାଲ। ଗାଡ଼ି ତ ଯେନ୍ତା ଚଲସି ଯେ କାଣା କହେ। ଇଟା ତ ପଲେଇ ଗଲେ ହୋ, ଦେଖି ପାରୁଥିବେ, ଆଉ ପହଞ୍ଚି ଗଲେ ବିଲେ ଏଟା ଚୁଲଧରକେ, ଯେନ୍ଟା କି ଏଟା କ୍ଲବ୍ ନ ତ ଦଉଛନ୍, ମାନେ କି ଯେନ୍ଟା ଅଙ୍ଗନବାଡ଼ି ସେଣ୍ଟର ଅଛେ, ସେନ ନା ଦେବାର୍, ଏଟା ଦଉଛନ୍। ଆମର୍ କ୍ଲବ୍ ଯେନ୍ ଅଛେ, ସେ ଜାଗାରେ ଦଉଛନ୍ ଏଟା ଟିକା ମାନେ, ମାନେ ଛୁଆମାନକୁ ବି ଟିକା ମାନେ ଦଉଛନ୍, ତାକର୍ ମା ମାନକୁ କିନି ଟେଷ୍ଟ ଫେଷ୍ଟ କରି କରି ଦିଆ ହଉଛେ। ଆଉ ତାର୍ ସାଙ୍ଗେ ସାଙ୍ଗେ କିନି ଯେନ୍ ସାଧାରଣ ଲୋକମାନେ ବି ଅଛନ୍ କିନି, ସେମାନକୁ ବି ଆଜକା ଚେକଅପ୍ କରାଯାଉଥିଲା, ମାନେ ଟେଷ୍ଟ ଫେଷ୍ଟ କରି କରାଯାଉଥିଲା। ଆଉ କିଛି ଭିଟାମିନ୍ ଫିଟାମିନ୍ ଟ୍ୟାବଲେଟ୍ ଫ୍ୟାବଲେଟ୍ ଦେଇକରି ବଟଉଥିଲେ ବୋଲେ ତ। ଆଉ ଇ ଜାଗାରେ କିନି ଆମର୍ ବାବୁ ଯେତେବେଲେ ସୁଜା ଦିଆ ହେଲା କିନି, ନା କହନ ହୋ, କେନ୍ତା କାନୁଥିଲା ଯେ ଟିକେ ଦେଖି ଦେଖ। ଗାଇସ୍ ମାନେ, ହୋ, ସେମାନେ ତ ଏଟା ଆସିଲେନ ଡାକ୍ତରଖାନାନୁ, ମାନେ କି ଯେନ୍ଟା ଯେତେବେଳେ ଅଙ୍ଗନବାଡ଼ି ସେଣ୍ଟର ନୁ ଆସିଲା ପରେ ଦେଖ, ମୁଇଁ ଏମିତି ଝୁରି ଘିନିଥିଲି ବୋଲେ ତ, ସେମାନେ ଆଇଲେ ତ ସେମାନେ ଅଛନ୍ ତ ମୁଇଁ ଏବେ ଆସିଲି ବୋଲି। ଇଆଡ଼େ କଟି ଭଜା ହଉଛେ, ଇଆଡ଼େ ଝୁରି ଦେଖ ଶୁଖେଇକି ରନ୍ଧା ହେଇଛେ। ଆଜକା ବଡ଼ ଝୁରି ସାଙ୍ଗେ କଟି ଦିଆ ହେଇକି ରନ୍ଧା ହେବା, ଯେନ୍ଟା କି ମସ୍ତ ଲାଗ୍ସି, ଭଲ୍ ଲାଗ୍ସି ବୋଲେ ତ। ଆଉ ମୋର୍ ତ ନା କହନ, ନା ଛାଡ଼ବାର୍ ତେଲ୍ ହେଲା। ଇହାଦେ ବସି ଯା, ଗୁଟେ ସଜା ବସବା ବୋଲେ ଠିକ୍ ବସି ଆସି ବୋଲେ ତ, ନାଇଁ ତ କିନି ବହୁତ ଯାସି। ତ ଦେଖୁନ୍ କେତେ ଦିନ ଛାଡୁଛେ, କାଣା ହଉଛେ ଯେ। ମୁଇଁ ଭଣ୍ଟା ଏଟା 3-4 ଦିନ ହେଇଗଲାନ, ବାହାରକେ ଯାଇ ନାଇଁ ପାରବା, ଘରେ ଖାଲି ଘରେ ବୁଲ ଖାଲି, ଆଉ ଭଣ୍ଟାକେ ଯିବାର ନାଇନ। ତ ଚାଲୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ମୁଇଁ ରାନ୍ଧସି ଝୁରି ତରକାରୀ ଆଜକା, କେନ୍ତା ରାନ୍ଧୁଛେଁ ଟିକେ ଦେଖ। ଯେହେତୁ ମତେ ଏଟା ରନ୍ଧିଆଟା କରିନେଇଛନ୍, ତ ଚାଲୁନ୍ କେନ୍ତା ରାନ୍ଧୁଛେଁ ଟିକେ ଆପଣମାନକୁ ମୁଇଁ ଦେଖଉଛେଁ ଆଜକା ଝୁରି କଡି, ଯେନ୍ଟା କି ଆମର୍ ଗାଉଁଲିଆ ଦେଶୀ ଷ୍ଟାଇଲ୍ରେ ରନ୍ଧା ଯାଏସି କହନ। ହେଟା ହଉଛେ କଲର୍ ପାଉଡର୍ ଦେଇନେଲି, ତାପରେ ଗରମ ମସଲା ଟିକେ ଏଟା ମୁଇଁ ଦେଇନେଲି ହୋ, ତାର୍ ସାଙ୍ଗେ କିନି ମିର୍ଚା ପାଉଡର୍ ଟିକେ ଦେଇନେମା, ଆଉ କିନି ତାପରେ ଆମେ ହଲ୍ଦି ପାଉଡର୍ ଟିକେ ଦେଇକରି ତୁନ୍‌କେ ପୁରା ମସ୍ତ ଘଟର ଘାଟର ଘଟର ଘାଟର କରି ଘାଣ୍ଟି ନେମା। ଆଉ ଏନ୍ତା ହିସାବରେ ଆମେ ହିଁ ରାନ୍ଧସୁଁ, ଆପଣମାନେ କେନ୍ତା ରାନ୍ଧସନ୍ ଯେ କି ଜାନେ। ଆଉ ମୋର୍ ଭଏସ୍ ଓଭର୍ ଦେଲା ବେଲେ କାଣା ହେସି ଯେ କି ଜାନିଛେ, ପଟେ ନାଇଁ ପଟେ ଘରକେ ଢୁକୁଥିସନ୍ ହୋ। ଇହାଛିନି ଆସିଛନ୍ ଲିପି ଆଉ ମତେ ଏଟା ଖିଜେଇ ଲାଗୁଛନ୍, ତାର୍ ସାଙ୍ଗେ ଆମର୍ ବାବୁକେ ବି ଆନି ଯାଇଛନ୍। ଆଉ ଆପଣମାନେ ତ ଜାନିଥିବେ ଗୁଟେ ବଡ଼ ଘଟଣାଟେ ଘଟି ଯାଇଛେ ଇହାଛିନି ଆମର୍ ପଶ୍ଚିମ ଓଡ଼ିଶାରେ, ଯେନ୍ଟା କି ଥିଲେ ଆମର୍ ଇନଷ୍ଟା କୁଇନ୍ ରୁକସାନା ବାନୋ, ତାକର୍ କିନି ଇହାଛିନି ମାନେ କିନି ସେ ଡେଥ୍ କରି ଯାଇଛନ୍। ଆଉ କେନ୍ ହିସାବରେ କରିଛନ୍ ଯେ ସେ ତାହାକର୍ କିହେ କିନି ପତା ନାଇଁ ଚଲବାର୍, ତାକର୍ ଘରର୍ ଲୋକେ କହୁଛନ୍ ଯେ ତାହାକେ ମାରି ଦିଆଯାଇଛେ ବୋଲିକିରି। ଆଉ ଇ ଜାଗାଟା କିନି ପୁଲିସ୍ ଯେତେବେଲେ କିନି ଇନକ୍ୱାରି କରବା, ସତ୍ ସବୁ ସାମ୍ନାକେ ଆଇବା, କାଣା ହେଇଛେ, କାଣା ନାଇଁ ହେଇଛେ। ତ ଇହା ଯଦି ନା ଆସବାର ତ ବାବୁକେ ମୁଇଁ ଧରିଛେଁ, ଆଉ ଏଟା ଭଏସ୍ ଓଭର୍ ଟିକେ ଦଉଛେଁ ବେଲେ ନାଇଁ ହେବାର୍। ତଥାପି କିନି ମନୁଷ୍ୟର ଜୀବନ କିନି ଆଜିର ମନୁଷ୍ୟ କାଲକେ ନାଇଁ, ତଥାପି କିନି ବହୁତ କିନି ହିଂସା ହକାତିସି। ଆଉ ଦେଖ, କମ୍ ବୟସରେ ଗୁଟେ ମାନେ କିନି ଗୁଟେ ଜଣାଶୁନା ଅଭିନେତ୍ରୀ ଅନ୍ ଥିଲେ ସେମାନେ, ଆଉ ତାହାକୁ ମାରି ଦିଆ ହେଇଛେ କି କାଣା ହେଇଛେ ତ କିଛି ଜଣା ନା ପଡ଼ବାର୍। ହେଲେ କାଁ କରବ କହ? ଇଆଡ଼େ ଦେଖୁନ୍ କଥା ହନନ୍, ମୋର୍ ଝୁରି ତୁନ୍ ବିଲ୍ ହେଇଗଲାନ। ଏନ୍ତା ହିସାବରେ ରାନ୍ଧବେ, ଖାଇବେ, ପୁରା ମସ୍ତ ଲାଗ୍ସି ହୋ। ଆଜିର ଭିଡ଼ିଓ ଛୋଟିଆ ତ ଏନ ଏଣ୍ଡ କରୁନ୍, ଆର୍ ଭିଡ଼ିଓରେ ଆପଣଙ୍କର ସାଙ୍ଗେ ଫେର୍ ତାପେ।